ସମସ୍ତେ ଭଉଣୀମାନେ ମିଶିକରି ଖୁଦୁରୁକୁଣୀ ଓଷା କରବେ। ଖୁଦୁରୁକୁଣୀ ଓଷା। ଖୁଦୁରୁକୁଣୀ ଓଷା। ଖୁଦୁରୁକୁଣୀ। ମା ମଙ୍ଗଳାକୁ ସମସ୍ତେ ପୂଜା କରବେ। ହଁ, ହଁ। ତ କେନ୍ତା ଭାବରେ ପୂଜା କରବାର କଥା? କେନ୍ତା ଭାବରେ? ଆଉ କିଏ ପୂଜା କରିଥିଲେ? ହଁ। ଇ ସଭା ମଧ୍ୟରେ ଆମେ ବୁଝିକରି କହମା। କହ ଗୋ। ସେ କଥା ଶୁଣବ ତ? ହଁ, ହଁ। ଆହେ ଶୁଣ ଶୁଣ ସୁଜ୍ଞ ଜନ, ଦେଇ କରି ମନ, ଆହା ଦେଇ କରି ମନ। ବୁଝାଇ କହିବି ଏ ତ ପୁରାଣ ବିଧାନ। ଆଗୋ ଉତ୍କଳ ରାଜ୍ୟ ବୋଲି ଏକ ରାଜ୍ୟ ଜାଣ, ଆହା ଏକ ରାଜ୍ୟ ଜାଣ। ତିଲଧ୍ୱଜ ବୋଲି ଦେଖ ରାଜାଙ୍କର ନାମ। ଉତ୍କଳ ଦେଶ ବୋଲିକରି ଜଣେ ରାଜ୍ୟ ଥିଲା। ହଁ। ଆଉ ସେ ଦେଶରେ ଗୋଟେ ରାଜା ଥିଲେ। ହଁ। ସେ ରାଜାଙ୍କର ନାମ ହଉଛି ତିଲଧ୍ୱଜ। ତିଲଧ୍ୱଜ। ଆଗୋ ତିଲଧ୍ୱଜ ଗର୍ଭେ ଦେଖ, ତିଲଧ୍ୱଜ ଗୃହେ ଦେଖ, ସାତ ଭାଇ ଜାଣ, ଆହା ସାତ ଭାଇ ଜାଣ। ଭଉଣୀ ଏକ ଥିଲେ ଶୁଣ ଦେଇ ମନ। ତ ସେ ରାଜାଙ୍କର ସାତଟା ପୁଅ ଥିଲେ। ହଁ। ଆଉ ଗୋଟିଏ ଝିଅ ଥିଲେ। ହଇ ଗୋ। ତ ସେ ସାତଟା ଭାଇ ନିଜର ଭଉଣୀକୁ ଅତି ଆନନ୍ଦ, ସ୍ନେହ, ମମତାରେ ବହୁତ ଖୁସିରେ ରଖିଥିଲେ। ଫୁଲ ରଖଲା ବାରି ରଖିଥିଲେ ତାକର ବୁହେନକେ। ହଁ, ହଁ। ଆଜିକାଲି ଭାଇମାନେ କାଣା ଭଉଣୀକେ ଏତେ ସ୍ନେହ କରବେ? ସାତ ଭାଇ ତାଙ୍କର ଭଉଣୀକୁ ଅତି ସୁନ୍ଦର ଭାବରେ ରଖିଥିଲେ। ହଇ ଗୋ। ତାଙ୍କର ଭାଉଜ ମଧ୍ୟ ଅତି ସ୍ନେହରେ ନିଜର ନଣନ୍ଦଙ୍କୁ, ହଁ, ଦେଖା ଚାହାଁ କରୁଥିଲେ। ତ ଦିନେକର ଘଟଣା କାଣା ହେଲା? କାଣା ହେଲା? ଆଗୋ ସଖୀ ସଙ୍ଗତରେ ଦେଖ ସେହି ଝିଅ ଜାଣ, ଆହା ସେହି ଝିଅ ଜାଣ। ବୁଲିବାକୁ ଗଲେ ଦେଖ ସେହୁ ଘୋର ବନ। ନନୀଲୋ, ହଁ, ହଁ। ସେ ରାଜାଙ୍କର ଝିଅର ନାମ ହଉଛି ଟପଇ। ହଇ ଗୋ। ତ ସେଇ ବୁଲବା ପାଇଁ ସଖୀ ସଙ୍ଗତରେ ଘୋର ବନକେ ଯାଇଛନ୍। ତ ତାଙ୍କର ସଖୀମାନଙ୍କର ସଙ୍ଗତ ଯେତେବେଲେ ଅରଣ୍ୟରେ ଖେଲୁଥିଲେ, ହଁ, ତ ସେହି ସମୟରେ ଗୋଟେ ଘଟଣା ଘଟିଗଲା ଲୋ ବନି। ଆଗୋ ବିଧବା ବ୍ରାହ୍ମଣୀ ବୋଲି ଏକ ଦେଖ ଜାଣ, ଆହା ଏକ ଦେଖ ଜାଣ। ସଖୀଙ୍କ ନିକଟକୁ ସେ କରିଲେ ଗମନ। ନନୀଲୋ, ହଁ। ଯେତେବେଲେ ସେଇ ଝିଅ ଟପଇ ଖେଲବା ପାଇଁ ଅରଣ୍ୟକେ ଯାଇଛେ, ହଁ, ହଁ। ସେଇ ସମୟରେ ଗୋଟେ ବିଧବା ବ୍ରାହ୍ମଣୀଟେ ଗଲା ତାର ପାସ। ହଇ ଗୋ। ଆଉ କାଣା କହିଲା ଜାଣିଛ? କାଣା କହିଲା? ତୁଇ ତ ରଜା ଘରର ଝିଅ। ହଁ। ତୁଇ ଚାହିଁଲେ ସୁନା ଥାଲିରେ ଭାତ ଖାଇ ପାରବୁ। ହଏ ଗୋ। ରୂପା ଗିଲାସରେ ପାଣି ପିଇ ପାରବୁ। କିନ୍ତୁ ଇ ସଖୀ ସଙ୍ଗତରେ ଅରଣ୍ୟରେ ତୁଇ କାଏଁ ହେଲା ଯେ ଖେଲୁଛୁ? ହଁ, ହଁ। ଯଦି ତୋର ଏନ୍ତା ବାପା, ତ ମୋର ଯଦି ହେନ୍ତା ତୋର ବାପା ବାରି ରାଜା ହେଇଥାନ୍ତେ, ହଁ, ହଁ। ମୁଇଁ ମୋର ବାପାକେ କହତି ଯେ ସୁନାର ଚନ୍ଦ୍ର ଗୁଟେ ବନେଇ ଦେତେ, ସେ ଚନ୍ଦ୍ରକୁ ମୁଇଁ ସଦା ସର୍ବଦା ଦେଖୁଥିତି ବୋଇଲେ। ହଁ, ହଁ। ତ ସେ ଟପଇ ଇ କଥା ଶୁଣିକରି ଅତି ଆନନ୍ଦରେ ମନ ଦୁଃଖ କରି ଘରକେ ପଲେଇ ଆସଲେ। ହଏ। ତ ତାର ଭାଇମାନେ ପଚରାଲେ ତାଙ୍କୁ, ହଁ। ତୁଇ କାଏଁ ହେଲା ଯେ ମନ ଦୁଃଖ କରି କରି ବସିଛୁ? ହଏ ଗୋ। ତ ତୁଇ ହସି ଖେଲି କରି ଥିଲୁ ରେ ମୋର ସୁପନା ବୁହେନ। ତ ସେ ଭଉଣୀ କାଁ ବୋଇଲେ ଜାଣିଛ? କାଣା କହଲେ ଗୋ? ଭାଇ, ମତେ ଯଦି ଇ ସୁନାର ଚାନ୍ଦ ଯଦି ନେଇ ଗଢ଼ି ଦେବ, ହଁ। ମୁଇଁ ଆଜି ଠାରୁ ପାଣି ବୁନ୍ଦେ ମଧ୍ୟ ନେଇ ପିଏ। ନେଇ ପିଏ ଗୋ। ତ ତାଙ୍କର ଭାଉଜମାନେ କହିଲେ, ହଁ। ଯେ ଇ ସାମାନ୍ୟ କଥା ପାଇଁ ତୁଇ ମନ ଦୁଃଖ କରୁଛୁ। ହଏ। ଯା, ତୁଇ ଆଗ ଖାନା ପିନାଟା ଖାଇଦେ। ହଁ। ଆମେ ଆଜି ଠାରୁ ଇ ସୁନାର ଚାନ୍ଦ ଗଢ଼ବା ପାଇଁ ଆମେ ସୁନାରୀକୁ ଡାକି ଆନମୁ। ହଁ, ତ ହଁ। ଅତି ଆନନ୍ଦରେ ଖୁସି ହେଇକରି ସେ ଟପଇ କାଣା କଲା? କାଣା କଲା? ସେ ଖାଦ୍ୟ ଗ୍ରହଣ କଲା। ହଁ। ଆଉ କିଛି ଦିନ ପରେ ବଢ଼େଇମାନେ ଆସିକରି ସୁବର୍ଣ୍ଣରେ ତିଆରି ଗୋଟେ ଚାନ୍ଦ ତିଆରି କଲେ। ହଏ ଗୋ। ତ ଯେତେବେଳେ ଅଧା ଗଢ଼ା ଚାନ୍ଦ ହେଇଛେ, ହଁ। ଆଗୋ ସେ ରାଜ୍ୟର ରାଜା ଦେଖ ହୋଇଲେ ମରଣ, ଆହା ହୋଇଲେ ମରଣ। କିଛି ଦିନ କ୍ଷଣେ ମାତା ହୋଇଲେ ମରଣ। ତ ଯେତେବେଳେ ସୁବର୍ଣ୍ଣରେ ତିଆରି ଚାନ୍ଦ ଗଢ଼ୁଥିଲେ ତାଙ୍କର ଭଉଣୀଙ୍କର ପାଇଁ, ହଁ। ତ ସେ ତାଙ୍କର ବାପାଙ୍କର ମୃତ୍ୟୁବରଣ ହେଇଗଲା। ହଏ ଗୋ। ଅଧା ଗଢ଼ା ହେଇଯାଇଛେ ଚନ୍ଦ୍ର, ହଁ, ହଁ। ପୁରା ଗଢ଼ା ହେବାର ପର୍ଯ୍ୟନ୍ତ ତାଙ୍କର ମାଙ୍କର ମଧ୍ୟ ମୃତ୍ୟୁ ହେଇଗଲା। ହଁ, ହଁ, ହଁ। ତାପରେ ଯେତେବେଳେ ଦୁଇ ଜଣଙ୍କର ମୃତ୍ୟୁ ସରି ଯାଇଛେ, ହଁ। ତାଙ୍କର ଦଶାକ୍ରିୟା କାମ ସରି ଯାଇଛେ, ହଁ। ତ ତାଙ୍କର ସାତ ଭାଇ ବାଣିଜ୍ୟ କରିବା ପାଇଁ ସେମାନେ ଅନ୍ୟ ଦେଶକୁ ଯାଇଛନ୍। ପଲେଇ ଗଲେ, ପଲେଇ ଗଲେ। ତ ତାଙ୍କର ଭାଉଜଙ୍କୁ କହିଲେ, ହଁ। ଯେ ଆମର ଭଉଣୀ ଆଜିଠାରୁ ତମର ପାଖରେ ଲାଗଲା। ଲାଗଲା। ମୋର ଭଉଣୀକୁ ନିଜର ମା ପରି ତୁମେ ସ୍ନେହ କରବ। କରବ। ହଁ, ହଁ। କୌଣସି ଅସୁବିଧା ନାଇଁ। କୌଣସି ଅସୁବିଧା କରବ ନାହିଁ। ହଁ। ଆମେ ଆସବାର ପର୍ଯ୍ୟନ୍ତ ଆମର ଭଉଣୀର ଦେଖା ଚାହା ତୁମର ଉପରେ ରହିଲା। ହଁ, ହଁ। ତ ସେଇ ସାତ ଭାଇ ବାଣିଜ୍ୟ କରିବା ପାଇଁ ଅନ୍ୟ ରାଜ୍ୟକେ ଯାଇଛନ୍। ହଁ। ଶାସ୍ତ୍ରରେ କବି ପ୍ରମାଣ ଦେଲେ, ହଁ, ହଁ। ବାଣିଜ୍ୟେ ବସନ୍ତି ଲକ୍ଷ୍ମୀ। ହଁ, ହଁ। ତ ସେଇ ସାଧବ ପୁଅମାନେ ଯେତେବେଳେ ବାହାରକେ ଯାଇଛନ୍, ଯାଇଛନ୍। ତ ଦିନେକର ଘଟଣା କାଣା ହେଲା? କାଣା ହେଲା? ଆଗୋ ଏଥୁ ଅନ୍ତେ ଯାହା ହେଲା ଶୁଣ ଦେଇ ମନ, ଆହା ଶୁଣ ଦେଇ ମନ। ସେ ରାଜ୍ୟରେ ପ୍ରବେଶିଲା ବିଧବାଟି ପଣ। ପୁଣି ଥରେ ସେ ବିଧବା ନାରୀ ସେ ରାଜ୍ୟକେ ତାଙ୍କର ଘରକେ ପ୍ରବେଶ କରିଛେ। ହଁ, ହଁ। ଯେନ୍ ବିଧବା ନାରୀର କଥାରେ ସେ ଟପଇ ସୁବର୍ଣ୍ଣରେ ତିଆରି ଚାନ୍ଦ ଗଢ଼ବା ଲାଗି କହିଥିଲା। ହଏ ଗୋ। ପୁଣି ଥରେ ସେ ବିଧବା ନାରୀ ତାଙ୍କର ଘରକେ ଭିକ ମାଗବା ଲାଗି ଯାଇଛେ। ଯାଇଛେ। ତ ତାଙ୍କର ଭାଉଜମାନେ ନିଜର ନନ୍ଦନକେ ଅତି ଆନନ୍ଦରେ ଦୋଲି ବସୁଛନ୍, କିଏ ଅଳତା ଲଗେଇ ଦଉଛି, ହଁ, ହଁ। କିଏ ଗଭା ଖୁଚି ଦଉଛି। ହଏ ଗୋ। ତ ସେ ତାଙ୍କୁ ଭିକ୍ଷା ଦେବା ଲାଗି ନେଇ ବାହାରି। ହଁ। ତ ଅତି କ୍ରୋଧ ହେଇଗଲା ସେ ବିଧବା ବ୍ରାହ୍ମଣୀ। ଆଉ ତାଙ୍କର ଗୁଟେ ବଡ ବୋହୂକେ କହେଲା, ଯେନ୍ ନନ୍ଦକେ ତୁମେ ନିଜର ଝିଅ ପରି ରଖିଛ, ହଏ ଗୋ। ସେଇ ନନ୍ଦର କାରଣରୁ ଦିନେ ତମର ଅନିଷ୍ଟ ଘଟିପାରେ। ହଁ, ହଁ। ତମର ଦାଦା ତ ଅତି ପ୍ରିୟ ଗେହ୍ଲ କରସନ୍ ତାଙ୍କର ଭଉଣୀକୁ। ଯଦି କିଛି କଥା କହିଦେବେ, ହଁ। ବଏଲେ ତମକୁ ଘରରୁ ତଡ଼ି ଦେବେ ତମର ନିଜର ସ୍ୱାମୀମାନେ। ହଁ, ତ ଇ କଥା ଯେତେବେଳେ ବିଧବା ନାରୀଙ୍କର ଶୁନଲେ, ହଁ। ତ ତାଙ୍କର ନନ୍ଦନକେ ଆଉ ଗେଲ କରବାରଟା ପାସରି ଦେଲେ। ପାସରି ଦେଲେ ଗୋ। ଅତି ଭାରି କଷ୍ଟ ଦେଇ ବସଲେ, ହଁ, ହଁ। ନିଜର ନନ୍ଦନକୁ। ହଏ। ବୁଝିପାରୁଛ ନା ନାଇଁ? ହଁ, ହଁ। ତ ସେଇ ସମୟରେ କାଣା ହେଲା? ଆଗୋ ଏଥୁ ଅନ୍ତେ ଯାହା ହେଲା, ଶୁଣ ଦେଇ ମନ, ଆହା, ଶୁଣ ଦେଇ ମନ। ଅରଣ୍ୟକୁ ଗଲା ଦେଖ ସେଇ ଝିଅ ପୁଅ। ବିଧବା ନାରୀଙ୍କର କଥା ମାନିକରି ନିଜର କୁଳବଧୂମାନେ ତାଙ୍କ ନଣନ୍ଦକୁ ଭାରି କଷ୍ଟ ଦେଲେ। ଆଉ ସେମାନେ ଛେଲି ଚରାବା ପାଇଁ ଅରଣ୍ୟକେ ପଠେଇଦେଲେ। ହଁ, ହଁ। ତ ଦିନେକର ଘଟଣା କାଣା ହେଲା ଜାଣିଛ? କାଣା ହେଲା? ଘରମଣି ବୋଲିକରି ଗୁଟେ ଛେଲି ଥିଲା। ତ ଛେଲି ଚରାବାକେ ଯେତେବେଲେ ଟପଇ ଯାଇଛନ୍, ରାଜ୍ୟର ରାଜକୁମାରୀ ବନକେ ଛେଲି ଚରାବା ଲାଗି ଯାଇଛନ୍। ହଁ, ହଁ। ସେ ଘରମଣି ଘରକେ ନେଇ ଫେରିନ। ତ ଇ କଥା ଯେତେବେଳେ ଘରର ବଡ଼ ବୋହୂ ଜାଣି ପାଇଲେ, ହଏ ଗୋ। ଭାରି କଷ୍ଟ ଦେଲେ ତାଙ୍କର ନଣନ୍ଦ ଟପଇ। ହଁ, ହଁ। ଯଦି ମୋର୍ ଘରମଣି ଯଦି ଘରକେ ନେଇ ଫିରବାର ପର୍ଯ୍ୟନ୍ତ ତୁଇ ବି ଘରକେ ପ୍ରବେଶ କରି ନେଇ ପାର। ତ ସେଇ ସମୟରେ ସେ ଟପଇ କାଣା କଲା? କାଣା କଲା? ପୁଣି ଥରେ ଛେଲିକୁ ଖୋଜିବା ପାଇଁ ଅରଣ୍ୟକେ ଯାଇଛି। ହଁ, ହଁ। ଖୋଜୁ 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 ଅନେକ ରାତ୍ରି ହେଇଗଲା। ରାତ୍ରି ହେଲା ସମୟରେ ଗୋଟେ ଗଛ ମୂଳରେ ସଖୀ ସହଚରୀ ମାନେ ମା ଦୁର୍ଗାଙ୍କୁ ପୂଜା କରୁଥିଲେ, ମା ମଙ୍ଗଳାକୁ। ତ ସେଇ ପାଖରକେ ଯାଇକରି ଟପଇ କହିଲା ଯେ ତୁମେ କାହାକୁ ପୂଜା କରୁଛ? ତ ଆମେ ମା ମଙ୍ଗଳାକୁ ପୂଜା କରୁଛୁ। ମା ମଙ୍ଗଳାକୁ ଯିଏ ପୂଜା କରବା ବୋଇଲେ ତାର ନିଶ୍ଚିନ୍ତ ଭାବରେ ତାର ଦୁଃଖ କଷ୍ଟ ପୂରଣ ହେବା। ତ ମା ମଙ୍ଗଳା ପାଖରେ ପ୍ରାର୍ଥନା କଲା ଟପଇ, ଯଦି ମୋର ଘରମଣି ଯଦି ଘରକୁ ଫିରି ଯିବା, ମୁଇଁ ପୁନର୍ବାର ତୁମର ପାସକୁ ଆସିବି ବୋଇଲେ। ତ ମା ମଙ୍ଗଳାଙ୍କର ଦୟାରୁ ତାର ଘରମଣି ପହଞ୍ଚି ଯାଇଛେ ତାର ପାସକୁ। ହଁ, ହଁ। ତ ଦିନେକର ଘଟଣା କାଣା ହେଲା? କାଣା ହେଲା? ସକାଳେ ଆସିକରି ଯେତେବେଳେ ଟପଇ ତାର ଘରେ ପହଞ୍ଚିଛେ, ସେଇ ସମୟରେ ତାର କୁଳବଧୂ ବଡ଼ ବୋହୂ ଦେଖିକରି ଅତି ଖୁସି ହେଇଗଲା। ଆଉ ଭାରି କଷ୍ଟ ଦେଲେ ସେ ତାଙ୍କର ନଣନ୍ଦକୁ। ହଁ। ତ ପୁଣି ଥରେ ଅରଣ୍ୟକେ ଯାଇଛେ ଟପଇ। ଆଗୋ ମଙ୍ଗଳା ଚରଣ ତଲେ କରି ଯେ ଶରଣ, ଆହା କରି ଯେ ଶରଣ। ମୋ ଭାଇକୁ ମତେ ମାଗ କର ତୁ ପ୍ରଦାନ। ମା ମଙ୍ଗଳାକୁ ବହୁତ ଧ୍ୟାନ କଲା ସେ। ହଁ। ଆଉ ମୋର୍ ସାତଟା ଭାଇ ଯେନ୍ ରାଜ୍ୟକେ ବାଣିଜ୍ୟ କରିବା ପାଇଁ ଯାଇଛନ୍, ସେ ସାତ ଭାଇକେ ପୁଣି ଥରେ ମତେ ଫିରେଇ ଦେ ମା। ହଁ। ବୋଲି କରି ଯେତେବେଳେ ଧ୍ୟାନ କରୁଛେ, ହଁ ଗୋ। ତ ସାଙ୍ଗେ ସାଙ୍ଗେ ତାଙ୍କର ସାତ ଭାଇ ରାତ୍ରି ସମୟରେ ଫେରି ଆସିଛନ୍। ହଁ, ହଁ। ତ ଅରଣ୍ୟ ହେଇକରି ଯେତେବେଳେ ଆସୁଛନ୍, ସେଇ ଝିଅଟା ମା ମଙ୍ଗଳାଙ୍କର ଚରଣ ତଲେ କାନ୍ଦୁଥାଏ। ହଏ, ହଏ। ତ ସେ କାନ୍ଦ ସ୍ୱରକେ ଶୁଣି ପାଇଲେ ସାତ ଭାଇ। ହଁ। ଇ ଅରଣ୍ୟରେ କିଏ କାନ୍ଦୁଛି ବୋଲି କରି ଦେଖିଲେ ଯେ ତାଙ୍କର ଭଉଣୀ। ତ ତାଙ୍କର ଭଉଣୀ ସବୁ ସତ୍ୟ କଥା କହିଦେଲା ହଁ, ହଁ। ଯେ ମୋର ବଡ଼ ଭାଉଜ, ସାନ ଭାଉଜ, ମଝିଆ ଭାଉଜ ମତେ ଭାରି କଷ୍ଟ ଦେଲେ। ହଏ ଗୋ। ଆଉ କେବଳ ମୋର ସାନ ଭାଉଜ ମତେ ଭାରି ସ୍ନେହ କଲେ। ହଁ, ହଁ। ଇ କଥା ଯେତେବେଳେ ସାତ ଭାଇ ଜାଣି ପାଇଲେ, ହଏ। ସେ ତାଙ୍କର ନଣନ୍ଦଙ୍କର ହସ୍ତରେ ଛଅଟା ବୋହୂର ତାଙ୍କର ନାସାକୁ ଛେଦନ କରିଦେଲେ। ହଁ, ହଁ। ତେଣୁ କରି କରି ସମସ୍ତେ ଆମେ ଇ ଭାଦ୍ରବ ମାସରେ ଆମେ କାଣା କରସୁଁ? କାଣା କରସୁଁ? ମା ଦୁର୍ଗାଙ୍କର ପୂଜା କରି କରି, ମା ମଙ୍ଗଳାଙ୍କର ପୂଜା କରି କରି, ହଁ। ଖୁଦୁରୁକୁଣୀ ଓଷା ବୋଲିକରି ଆମେ ସମସ୍ତେ ଝିଅମାନେ ପାଳନ କରସୁଁ। କରସୁଁ ଗୋ। ତ ସର୍ବପ୍ରଥମେ ସେ ଟପଇ ମା ମଙ୍ଗଳାକୁ ପୂଜା କରିଥିଲେ। ହଁ, ହଁ। ଆଗୋ ଏହି ପରି ଜାଣ ଆଜ୍ଞା ପୁରାଣର ଜ୍ଞାନ, ଏ ତ ପୁରାଣର ଜ୍ଞାନ। ଖୁଦୁରୁକୁଣୀ ଓଷା କରିବ ପାଳନ। ନନିଲ, ଏହି ପ୍ରକାରେ ମା ଖୁଦୁରୁକୁଣୀ, କାଏଁ ହଉଛି ସଖୀ? ଠିଆ ଉଠି ନାଇଁ ପାରବା ନା ଗୋ, ହାତ ଧରଲେ ତ ଠିଆ ଉଠବେ। ଇହାଦେ ଆମେ ଘରକେ ଯିମା ନନୀ, ବେଶୀ କଲ କଲ ହଉଛନ୍, ଆମେ ଘରକେ ଯିମା, ନିନିର ଦାଦା ଆସୁଥିବେ ନ। ହଁ, ହଁ। ଶୁଣୁନ୍ ଆଜ୍ଞା। ଗଣେ ନାରାୟଣେ ରୁଦ୍ରେ ଅମ୍ବିକେ ଭାସ୍କରେ ତଥା ଭିନ୍ନ ଭିନ୍ନ ନମସ୍ତେ ପଞ୍ଚଦଶା। ମାନେ ଏନେ ଗାଉଛନ୍। କିନ୍ତୁ ମୋର୍ ଜାନବାରେ ସେଥିର୍ ଭିତରେ ଗୁଟେ ଦେବୀ ଅଛେ। ସେ ଦେବୀଟାକେ ଦେବତା ବୋଲି ସମ୍ବୋଧନ କରାଯାଉଛି। ଇ ସଭାରେ ଟିକେ ବୁଝାଇ। ନନୀଲ! ହଁ, ନାଇଁ, ଆସୁଛୁ ଆମେ ବୁଝାମୁ ହେଲା। ଇହାଦେ କଲ କଲ ହଉଛନ୍, କୌଣସି ଲୋକ ତ ଶାସ୍ତ୍ର ଶୁନବାର୍ ଲାଗି ନାଇଁ ନ। ହଁ। ତ ଜଣେ ଜଣେ ଅଛନ୍ ବାପା ବୟୋଜ୍ୟେଷ୍ଠ ମାନେ, ତ ସେମାନେ ଶୁନବାକେ ଇଚ୍ଛା କରୁଛନ୍, କିନ୍ତୁ ସମସ୍ତେ କଲ କଲ ହଉଛନ୍, ଡିଷ୍ଟର୍ବ ହଉଛେ। ହଁ। ସବୁ ଜଙ୍ଗଲେ ବି ଚନ୍ଦନ କାଠ ନେଇ ନା, ସବୁ ମଣିଷ ନେ ବି ସମାନ ବୁଦ୍ଧି ନେଇ ନା। ଆଜ୍ଞା, ଚନ୍ଦ୍ରସେନ ଆସି ସାରୁ, ଆପଣଙ୍କର ପ୍ରଶ୍ନ ଉତ୍ତର କରାଯିବ। କାଏଁ ଯେ ପଲା ତ? ପଲେଇ ଯିବ। ଆମେ ସକାଳ ପତକ ରେତି ହେଉଥିମୁ। ତମେ ପଲେଇ ଯିବ। ହେଇପାରେ। ଜଗିଥା। ନାନିଲା। ହଁ। ହେ ବଉଳରେ। ହେ ମୋର୍ ସୁନ୍ଦରୀ ବଉଲା। ଇ ଚାଲ ଯିମା ନାନୀ ହୋ, ଚାଲ ଯିମା ଆମର ଘର। ଇ ଘରେ ଗାଲି ଦେବେ ହୋ, ମୋର ତ ହୋ ଶାଶୁ ଶଶୁର। ଏ ଚାଲ ଗେଲେ ମୋର। ଚାହୁଁଛି ଲାଗୁଛି ନା। ଘରେ ଗାଲି ଦେଓ। ଦିବେ ନାନୀ ରେ ମୋର ଶାଶୁ ଶଶୁର। ତାଙ୍କର କଥା ଶୁନି କରି ହଇଲୋ ନାନୀ ମତେ ଲାଗୁଛି ଡର। ତୁମେ ନାଇଁ ଗଲେ ନାଇଁ ଜନନୀ ରେ ମୁଇଁ ଯାଉଛେ ଘର। ତାଙ୍କର କଥା ଶୁନି କରି ହଇଲୋ ନାନୀ ମତେ ଲାଗୁଛି ଡର। ତୁମେ ନାଇଁ ଗଲେ ନାଇଁ ଜନନୀ ରେ ମୁଇଁ ଯାଉଛେ ଘର। ନାନୀଲୋ, ଇ ତୁମର ଦାଦା ସୁତିବେ ନା। ଆସିଗଲେ ନେବେ ପରାଣ, ସାଙ୍ଗେ ଥିବ ଗେଲେ ମର। ତୁମର ଦାଦା ତ ବଡ଼ ଲବର। ତୁମର ଦାଦା ଆସୁଥିବେ ନା। ଆସିଗଲେ ନେବେ ପରାଣ, ସାଙ୍ଗେ ଥିବ ଗେଲେ ମର। ତୁମର ଦାଦା ତ ବଡ଼ ଲବାର। ଏ ପାଶେ ପାଶେ ମୋର ଥିବ ଦାଦା ତୁମର ବଡ଼େ ଲବାର। ପାଶେ ପାଶେ ମୋର ଥିବ ଦାଦା ତୁମର ବଡ଼େ ଲବାର। ବେଡ଼ି ଲାଜୁଛେ। ତାକର କଥା ଶୁନି କରି ହଇଲୋ ନାନୀ ମତେ ଲାଗୁଛି ଡର। ତୁମେ ନାଇଁ ଗଲେ ନାଇଁ ଜନନୀ ରେ ମୁଇଁ ଯାଉଛେ ଘର। ତାକର କଥା ଶୁନି କରି ହଇଲୋ ନାନୀ ମତେ ଲାଗୁଛେ ଡର। ତୁମେ ନାଇଁ ଗଲେ ନାଇଁ ଜନନୀ ରେ ମୁଇଁ